ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲ୍ ଅଛୁଁ। ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ହେଇକରି ଥିବେ। ତ ଇଟା ସନ୍ଧ୍ୟାର 5 ବାଜି ଗଲା ନା, ଇଟା ମୁଇଁ କପଡ଼ା ତ ସବୁ ଘିଚି ପକଉଛେଁ। ବେଲେ ଆଜ୍ ଟିକେ ବାଦଲ ବାଦଲ ପାଗ୍ ଟାଇପ୍‌ର ହେଇଥିଲା କିନି, ତ କପଡ଼ା ଲତା ଟିକେ ନାଇଁ ଶୁଖବାର୍, ତ ନାଇଁ ଶୁଖିଥିଲା। ତ ହେଥିର୍ଲାଗି ସନ୍ଧ୍ୟା ତକ୍ ପଡ଼ିଥିଲା, ଆରୁ ଦୁଇପହରେ ତ ବୁଆ ଗୋ ଖରା ଲାଗି ବାହାରି ନାଇଁ ହୁଏ। ଆରୁ ହେନ୍ତା ବି ଦେଖ, ମାନେ ସକାଲ ଟାଇମ୍‌ରେ କିନି ବାଦଲ ବାଦଲ ପାଗ୍ କରୁଛେ, ଫିର୍ ଦୁଇପହର ଟାଇମ୍‌ରେ ଟିକେ ଖରା କରୁଛେ, ଫିର୍ ତାପରେ 3 ବାଜିଲା ଫିର୍ ବାଦଲ ପାଗ୍ କରୁଛେ। ତ କପଡ଼ା ଟା ଟିକେ ନାଇଁ ଶୁଖଲା ବାଗି ହେଇଥିଲା କିନି, ତ ସେଟା ଥିଲା। ଆରୁ ମୁଇଁ ଇଟା କାମ୍ କବାର୍ ସବୁ ସାରଲା ପରେ ଯାଇକରି କପଡ଼ା ଟା ଘିଚୁଛେଁ। ଆରୁ ଘିଚଲା ସାଙ୍ଗେ ଚହତି ପକାସି ନା ବେଲି ଯେ କିନି ସୁବିଧା ନାଇଁ ହଉଛେ। ତ ଆଜିର୍ ଗୁଟେ ଛୋଟିଆଟା ଭ୍ଲଗ୍ ଭିଡ଼ିଓ ଆପଣମାନଙ୍କୁ ମୁଇଁ ଦଉଛେଁ ଯେ ଆପଣମାନେ ଦେଖିବେ, ଯଦି ଭଲ୍ ଲାଗ୍ବା ଲାଇକ୍ ସେୟାର କରିଦେବେ, ଆର୍ ସେୟାର ତ ନାଇଁ, ସବସ୍କ୍ରାଇବ୍ କରିଦେବେ ବୋଲ ତ। ଆର୍ ଯଦି ମୋର୍ ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ, ଆର୍ ଡିସ୍କ୍ରିପ୍ସନ୍‌ରେ ବି ଲିଙ୍କ୍ ଅଛେ ମୋର୍ ପ୍ଲେଲିଷ୍ଟର, ଆପଣମାନେ ଯାଇକରି ପ୍ଲେଲିଷ୍ଟର ଭିଡ଼ିଓ ମାନେ ବି ଦେଖିପାରବେ, ଯେନ୍ଟାକି ଆପଣମାନେ ଯଦି ନାଇଁ ଦେଖିଥିବେ ବେଲେ, ଯେନ୍ଟାକି ମ୍ୟାରେଜ୍‌ରଟା, ଆମର୍ ମନ୍ଦିରରଟା, ତାପରେ କେହେଁ କେହେଁ ବେଲେ କେନ୍ କେନ୍ ବାଟେ ବୁଲିଗଲେ ସେଟା ମାନେ। ଆରୁ ଜଣେ କିନି କମେଣ୍ଟ କରିଥିଲେ, ଦିଦି ଏନ୍ତା ରାଗ୍ ହେଲେ ତମେ ଯେନ୍ତା କହି କୁହା ପକାସ ଯେ ଟିକେ ଏନ୍ତା ଟିକେ କଣ୍ଟ୍ରୋଲ୍ କରବ ବୋଲି। ତ ରାଗ୍ ହେଲା ବେଲକେ ଦେଖ, ମାନେ ସେ ଏନ୍ତା ବତରେ କିନି କହେସି କିନି, ଏନ୍ତା ଭାଷା ମାନେ ଲେଖ୍ସି କିନି, ଆପଣମାନେ ବି ପଢ଼ଲେ ଆପଣମାନଙ୍କୁ ବି ରାଗ୍ ଲାଗତା। ତ ମୁଇଁ ବହୁତ୍ କଣ୍ଟ୍ରୋଲ୍ କରସି, ଲେକିନ୍ ଫିର୍ ବି ରାଗ୍‌ରେ ପଦେ ଅଧେ ବାହାରି ଯାଏସି। ସବକର୍ ବାହାରିସି, ମୋର୍ ବୋଲି ନାଇଁସେ, ଆପଣମାନକର୍ ବି ବାହାରୁଥିବା। ତ ଦେଖ, ଆମେ ଫିଲ୍ମ ଯେନ୍ ଦେଖୁଛୁଁ, ତ ଖରାପ୍ ଜିନିଷ୍ ବି ଥିସି, ଭଲ୍ ଜିନିଷ୍ ବି ଥିସି, ଭଲ୍ ସିନ୍ ବି ଥିସି, ଖରାପ୍ ସିନ୍ ବି ଥିସି। ତ ଆମର୍ ଉପରେ ଡିପେଣ୍ଡ କରୁଛେ, ଆମେ ଭଲ୍ ଜିନିଷ୍‌କେ ଅବଜର୍ଭ କର୍ମୁ କି ଖରାପ୍ ଜିନିଷ୍‌କେ ଅବଜର୍ଭ କର୍ମୁ। ତ ଆମେ ଖରାପ୍ ଜିନିଷ୍ ତ ନାଇଁ ଶିଖୁଁ ଏଖା, ଯଦି ମୁଇଁ ଭାଷା କାଢ଼ି ଦେସି, ଏନ୍ତା ତ କିଛି ଭାଷା ନାଇଁ କାଢ଼େ, ଯେନ୍ଟାକି ଲୋକ୍ ଶୁନି ନାଇଁ ପାରବେ। ତ ଯଦି ଟିକେ ଅଛି କହିଦେସି ବେଲେ ରାଗ୍‌ର ମାଡ଼କେ, ତ ସେ ଜିନିଷ୍‌ଟା ମାନେ ଇଗ୍ନୋର୍ କରବେ ବୋଲ ତ, ସେଟା ମାନେ ନାଇଁ ଧରବେ କି ନାଇଁ ଧରଲେ କି ବେଲେ କହେବେ ମତେ, ଇଟା କାଏଁ ଯେ କହୁଛ ଦିଦି, ଏନ୍ତା ନାଇଁ କହେବ, ଭଲ୍ ନାଇଁ ସେ ବୋଲି। ତ ଫିର୍ ମୁଇଁ ବି ବୁଝିଯିମି। ତ ସେଟା ଆରୁ ଏନ୍ତା ନାଇଁ ସେ କଥାକେ ଆପଣମାନେ ଧରବେ, ନାଇଁ ଧରବେ ସେ କଥାକେ, ଆରୁ ମନୁ ହେଲେ ଶିଖିବେ କେଁ କହ? ଭଲ୍ ଜିନିଷ୍‌କେ ଖାଲି ଲୋକ୍ ଶିଖ୍ସି। ତ ଭଲ୍ ଭଲ୍‌ଟା ଯେନ୍ଟା ମୁଇଁ କହେସିଁ, ଭଲ୍ ଭଲ୍ ଜିନିଷ୍ ଦେଖାସିଁ, ସେଟାକେ ତ ଲୋକ୍‌କେ ଦିଖାବଟି ଲାଗ୍ସି। ତ କାଁ କରବ କହ, ଯେନ୍ଟାକି ମତେ ମୋର୍ କଥାକେ ଲୋକ୍‌କେ ଭାଷଣ ଲାଗ୍ସି, ମୁଇଁ କହେବାଟା କେତେ ଲୋକ୍‌କେ ଭଲ୍ ଲାଗ୍ସି, ତ କେତେ ଲୋକ୍ ଭାଷଣ ଲାଗ୍ସି, ମାନେ ପ୍ରବଚନ ଦଉଛେ ଆର୍ ଆମେ ଶୁନୁଛୁଁ ବାଗି କଥା କହେସନ୍। ତ ହେନ୍ତା ଯାହାକେ ଯେନ୍ତା ଲାଗ୍ସି ବୋଲ ତ, ତ ହେ ଭଲ୍ ଭଲ୍ କଥାକେ ଧରବେ, ଖରାପ୍ କଥାକେ ନାଇଁ ଧରବେ। ତ ଆଜି ବନାମା ଗୁପଚୁପ୍। ଆରୁ ଜଣେ ପଚରୁଥିଲେ, ଦିଦି ତମେ ଗୁପଚୁପ୍ କେନ୍ତାରେ ବନାସ ବୋଲି। ତ ସୁଜି ଆରୁ ଅଟାରେ ବି ବନସି, ମଇଦାରେ ବି ବନସି ବୋଲ ତ। ଆରୁ ମୁଇଁ ନାଇଁ ଜାନେ ଆର୍ କେଁ କେନ୍ତି ବନସି ଯେ, ତ ମୁଇଁ ବସ୍ ଖାଲି ସୁଜି ଦେଇକରି ବନାସି। ତ ବହୁତ୍ ପିଚ୍ ପିଚ୍ ଲାଗ୍ସି ବୋଲ ତ, ସେଟା କିନି ବହୁତ୍ ହି ମେହନତ୍ ଲାଗ୍ସି। ପହେଲା ତ ଚଟକିବ, ତାପରେ ସେଟା ରଖବ, ତାପରେ ଛୋଟ୍ ଛୋଟ୍ କରି ବେଲବ, ବେଲି ସାରଲା ପରେ ସେଟାକେ ଫିର୍ ଛାନବ, ଏନ୍ତା ବହୁତ୍ ପିଚ୍ ପିଚ୍ ଲାଗ୍ସି। ତ ମୁଇଁ ରେଡିମେଡ୍ ବାଲା ଘିନି ଆନସି, ସିଧା କାମ୍ ଖତମ୍। ଆରୁ ସେ ଯେନ୍ଟା ଆମେ ବେଲସୁଁ ଆର୍ ଇ କରସୁଁ କିନି, ସେଟା ମତେ ଟିକେ ଭଲ୍ ନାଇଁ ଲାଗେ, ବେଶୀ ଟିକେ ହାର୍ଡ ଲାଗ୍ସି ବୋଲ ତ। ତ ହେଥିର୍ଲାଗି ମୁଇଁ ସେଟା ନାଇଁ ଆନେ, ମୁଇଁ ରେଡିମେଡ୍ ବାଲା ଘିନି ଆନ୍ସି। ବସ୍ ଖାଲି ଗୁପଚୁପ୍‌ର ପାଏନ୍ ଆର୍ ଆଲୁ ଟିକେ ବନେଇକରି ଖାଏସୁଁ। ତ ଆଜି ତ ଧନିଆ ପତର୍ ନାଇଁ ନା, ଫିର୍ ବି ବନାମି ମନ୍ ଲାଗିଛେ ବେଲକେ। ବାହାରୁଟା ଆନଲି କରି ଖାଇଲେ କିନି ମତେ ସେ ଟେଷ୍ଟ ନାଇଁ ଆସେ କି ମତେ ଭଲ୍ ହିଁ ନାଇଁ ଲାଗେ। କେଁଥିର୍ ଲାଗି ଭଲ୍ ନାଇଁ ଲାଗେ ଯେ ମୁଇଁ ନାଇଁ ଜାନେ, ଲେକିନ୍ ଟେଷ୍ଟ ଆସୁଥିବା ବେଲେ ବି ମତେ ଭଲ୍ ନାଇଁ ଲାଗେ। ତ ଏବେ ତ ମୁଇଁ କାମ୍ କବାର୍ ସବୁ ସାରଲି, ତ ଘାଏ ଯିମି, ଫ୍ରେଶ୍ ହେଇ ପକାମି, କୁରି ରାପି ହେମି ବୋଲ ତ। ମୁଇଁ କୁରି ଝାରି ବି ନାଇଁ ହେବାର୍ ବୋଲ ତ। ମାନେ ଦେଖ, ଗହଦୁଛେ ଯେନ୍ ବତରେ ଯେ କିନି କୁରି ହେବାକେ ବି ମନ୍ ନାଇଁ ଲାଗବାର୍, ତାର୍ ସାଙ୍ଗେ ସାଙ୍ଗେ ପାଉଡର୍ କ୍ରିମ୍ କି ଟିକା ଟିକେ ବି ଲଗାବାକେ ମନ୍ ନାଇଁ ଲାଗବାର୍, ପୁରା କେନ୍ତା ଲାଗିଯାଉଛେ। ତ ଏଇଟା କିନି ମୋର୍ ଅଂଶିକା ବେଟା ଧୀରେ ସେ ଘିଚିନି, ମାନେ ଧୀରେ ସେ ଘିଚିଲି, ଆପଣମାନେ ଭାବି ଜୋରସେ ଘିଚି ଦେଲା ବୋଲି, ବୋଇଲେ ସ୍ପିଡ୍ କରିଦେଇଛେ କିନି, ତ ହେଥିର୍ ଲାଗି ଏନ୍ତା ଲାଗଲା। ତ ଫିର୍ ନାଇଁ କହେବେ, ମୁଇଁ ଆଗରୁ ହିଁ କହିଦଉଛେଁ ଯେ ସ୍ଲୋ ସେ ଘିଚିଲି ବୋଇଲେ ତ ସ୍ପିଡ୍ କରିଛେଁ କିନି ସବୁ, ଧୀରେ ସେ ନାଇଁ କରବାର୍, ତ ହେଥିର୍ ଲାଗି ସ୍ପିଡ୍ ହେଇଯାଇଛେ। ତ ସେ କିନି ମୁଇଁ ନାଇଁ ଯାଏ, ନାଇଁ ଯାଏ, ନାଇଁ ଯାଏ ବୋଲୁଥିଲା, ତ ତାହାକେ ଜବରଦସ୍ତି ଆ ତତେ କୁରି ଦେମି ମୁଡ଼ରେ ବା ଝାପୁଡ଼ ଝାପୁଡ଼ କରୁଛୁ ବେଲିଆ ତାହାକେ କହେଲି, ଆଉ ତାହାକେ କୁରି ଦେଲି। ତାର୍ପରେ ଘରକେ ଟିକେ ବଣ୍ଢେଇ ପକାମି। ଆରୁ କାଣା କି ହେଲେ ଦେଖ, ତାହାକେ କୁରି ଦେବ ବେଲେ ବି ତାହାକେ ମନ୍କେ ନେସି, ତାର୍ ମନ୍କେ ମନ୍, ମନ୍କେ ମନ୍, ମନ୍କେ ମନ୍ ଫିର୍ କୁରି ହେସି। ଜାନିଛନ୍, ସେ ନାଇଁ କହନା। ଆରୁ ଷ୍ଟୁଲ୍ଟେ ନେବା, ଆରୁ ଇ ଯେନ୍ ଆମର୍ ଗଡ଼ରେଜ୍‌ରେ ଦର୍ପଣଟେ ଅଛେ କିନି, ସେଥିଟା ଯାଇକରି କୁରି ହେସି। ବଦମାସି ବୋଇଲେ ପୁରା ନାଇଁ କେଁ, ଯେନ୍ ବଦମାସ୍ ହେସି ଯେ କହନି ନା, ଇଟା ନି କରେ, ହେଟା ନି କରେ, ଇଟା କରମି, ହେଟା କରମି, କରବି ତ କରବି, ନାଇଁ ହେଲେ ତ ନାଇଁ, ଆରୁ ତାର୍ ବଦମାସି ନାଇଁ କହନା। ସୁନ୍ଦରୀ ଦିଶୁଛୁ ନା ମା? ଏଛେନ୍ ପାଉଡର କ୍ରିମ୍ ଟିକେ ଲଗାବୁ ଆର୍ ଟିକେ ସୁନ୍ଦରୀ ଦିଶବୁ। ଘାଏ କୁରି ଦେଇଛେଁ, ଆର୍ କେତେ ଥର କୁରି ହେବୁ? ହେଁ? ମା ଗୋ ପାରସ। ଚାଲ୍ ମୁହୁଁ ଧୁଇ ଯିମା, ଚାଲ୍। ଚାଲ୍, ହେତେ ଥଉ ନା, ଚାଲ୍। ପାଞ୍ଚଟା ଟିକା ଦେଇଦେମି ଆଜ୍, ବାକି ଦିନ ତିନିଟା ଦେସି, ଆଜ୍ ପାଞ୍ଚଟା ଦେଇଦେମି, ଚାଲ୍। ଦୁଇଟା କପାଲେ ଗୁଟେ, ଠୁଣିତି ଗୁଟେ, ନାକେ ଗୁଟେ, ହେଁ ମା? କେଁ କେଁ ତି ଦେଇଦେମି? ଆରୁ? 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 ଇଥି? ଇଥି? ହଁ, ଚାଲ୍, ଚାଲ୍। ଚାଲ୍। ତ ବନ୍ଧେଇ ବୁନ୍ଧା ଦେଲି, ତାର୍ ପରେ ମୁଇଁ ଇନକେ ଆସ୍ଲି ମୁହୁଁ ଧୋଇବା ଲାଗି। ଆରୁ କିଛି ନାଇଁ, ମୁଇଁ ଫେସ୍ ୱାଶ୍ ବି ୟୁଜ୍ ନାଇଁ କରେ, ମୁଇଁ କିଛି ବି ନାଇଁ ଲଗାଏ। ମୋର୍ ମାନେ ଫେସ୍ରେ ମୁଇଁ ଯେନ୍ ନେଚୁରାଲ୍ ଜିନିଷ୍ ଥିସି କିନି, ହେଟା ଟିକେ ଲଗାସି, ଯେନ୍ତା କି ବେସନ୍, ହଲ୍ଦି କି ପାତଲଘଣ୍ଟା କି ଏନ୍ତା ସ୍କ୍ରବ୍ କରବାର୍ ଥିବା। ଏବେ ଟିକେ ଏଭ୍ରିୟୁଥ୍ର ସ୍କ୍ରବ୍ ଲଗାସି, ସେତେ ବାହାରକେ ଗଲି ବେଲେ ଆନ୍ଲି, ନାହେଲେ ନାଇଁ। ମୁଇଁ ଚିନି ଆର୍ ପାତଲଘଣ୍ଟାକେ ନେଇକରି ହି ସ୍କ୍ରବ୍ କରସି ବଲ ତ। ତ ଇନ ଦେଖ, ମୋର୍ ବେଟା ବି ନାଇଁ କହନା, ସେଟାକେ ଯେତେ ଥୋ ନା ଗୋ ମା, ଥୋ ନା ଗୋ ମା ବେଲେ ବି ସେ ନାଇଁ ବୁଝେ। ଆର୍ ଧୁଇମି ତାଲ୍, ମୁଇଁ ଆର୍ ଧୁଇମି ତାଲ୍, ସେ ନାଇଁ କହନା, ବୁଆ ରେ, ବୁଆ ରେ କରୁଥିବ, ଆରୁ ସେ ମୁହୁଁ ଧୁଇ ପକଉଥିବା ଯେ। ତ ତାହାର୍ କିନି ମୁହୁଁ ଧୁଇଲା ବେଲକେ କିନି ତାର୍ ଡ୍ରେସ୍ ପତର୍ ସବ୍ ଭିଜି ଯାଏସି। ଇଟା ମୁଇଁ ଦଉଥିଲି ପୁଛି କିନି, ପୁଛି ଦେଲୁ ନା ତୁଇ, ପୁଛି ଦେଲୁ, ମୁଇଁ ଆର୍ ଧୁଇ ହେମି ବୋଲଛେଁ, ଆରୁ ହେଲାକେ ତୁଇ ଥା ହେନ୍ତା ହେଲେ ମୁଇଁ ଯଉଛେଁ ବେଲି। ଆରୁ ସେ ଦେଖୁଛ କିନି ଧୁଉଛେ ଯେ, ଧୁଉଛେ ଯେ, ଧୁଉଛେ ଯେ, ହେଲା। ତ କୁରି ରାପି ହେସି ନା ବଲି କଥା ହେମା। କେନ୍ତା ଦିଶଛୁ ମା? କ୍ୟୁଟ୍। କ୍ୟୁଟ୍ ଦିଶଛୁ ନା? ଧନ ମଲେ। ତୁଇ ବି ଦେଖବୁ, ଚାର୍ ଠାଣ ହୋ। ଆମର ଟେଡି ବିୟର। ଇଟା ନାଁ ହଉଛି ପୁ। ପୁ। ଆମର ଗୁଟେ ଖ୍ୱାଇଶ ଥିଲା ବୋଲେ ତ ଏନ୍ତା ବଡ଼ ଟେଡି ବିୟରଟେ ମତେ କିଏ ଗିଫ୍ଟ କରତା ବୋଲି, ଲେକିନ୍ ମତେ କିଏ ବି ଗିଫ୍ଟ ନାଇଁ କରି, ତେ ବି ଗିଫ୍ଟ ନାଇଁ କରି। ଇଟା ଭ୍ୟାଲେଣ୍ଟାଇନ୍ସ ଡେ ଟାଇମ୍ରେ ବାଗି ଲାଗ୍ସି। ଦେ। ମୁଇଁ କିନିଦେଲି ହେଟା। ହଁ, ମୁଇଁ ଅଂଶୀକେ ଗିଫ୍ଟ କରିଥିଲି। ମୋକେ ସାନ୍ ଟେଡି ବିୟର ମନ୍ ଗିଫ୍ଟ କଲା। ତୋର୍ ବେଲେ କମ୍ ପଇସା ଥିଲା ବାବୁ, ଇଟାର ବେଲେ ଟିକେ ଅଧିକା ପଇସା ଥିଲା। ତ କିନି ଦିଆଛେ। ଆନ୍ ଖୁଲି ଦଉ ନା। ତତେ ବି ପ୍ୟାର୍ କରସି। ତୋର୍ ବେଲେ ଯେତେ ହେଇ ପାରୁଥିଲେ ସେତେ କରୁଥିଲି, ହେଁ, ସେତେବେଲେ କମ୍ ପଇସା ଥିଲା, କମ୍ କମେଇ ଧମେଇ ଥିଲା, ସବୁ କିଛି କମ୍ ଥିଲା। ଇଟା ବେଲେ ଟିକେ ଅଧିକା ପଇସା କମେଇ ଧମେଇ ହେଲା, ତ ଅଧିକା ଟିକେ ହେଲା। ଆରୁ ଫିର୍ ବି ତ ତୁଇ ଖେଲସୁ ଏଟା ଟେଡି ବିୟର, କେନ୍ଛି ଅଂଶୀ ଖେଲସି ଯେ? ଆୟୁ ଏଡ଼ିକି ଅଛି ସେ ଟେଡି ବିୟର। ଚାଲ ଗୁପଚୁପ୍ ବନାମା। ଗୁପଚୁପ୍ କିଏ କିଏ ଖାଇବ? ତ ଇନ ଦେଖନ୍, ମୁଇଁ ରେଡିମେଡ୍ ବାଲା ଗୁପଚୁପ୍ ଆନିଛେଁ, ଆରୁ 2 ଦିନ୍ କେତେ ଛଣାଛୁଣି ହେଇଛେ ବୋଲ ତ, ଟିକେ ଛଣାଛୁଣି ଟିକେ ବେଶୀ ହେଇଗଲା ନା, ଏଇ 2-4 ଦିନ୍ ହେଲା ନା। କେଁ କରବ, ମାନେ ହେଲେ ହେଇଯାଏସି, ନାଇଁ ହେଲେ ବିଲକୁଲ୍ ନାଇଁ, ଛଣାଛୁଣି ବିଲକୁଲ୍ ନାଇଁ। ଆରୁ ତେଲ୍କେ ଟିକେ କଣ୍ଟ୍ରୋଲ୍ ହିଁ ଆମେ କରୁଛୁଁ, ବହୁତ୍ ହି କଣ୍ଟ୍ରୋଲ୍ କରୁଛୁଁ। ଆଗେ ଯେନ୍ତା କି ଆମେ ବହୁତ୍ ହି ଛଣାଛୁଣି ଖାଉଥିଲୁ କି ନାଇଁ, ଏବେ ହେନ୍ତା ଛଣାଛୁଣି ନାଇଁ ଖାବାର୍ ନା। ଏଇଟା ରେଡିମେଡ୍ ବାଲା ପ୍ୟାକେଟ୍ 80-90 ଟଙ୍କା ଏନ୍ତା ପଡ଼୍ସି ବୋଲ ତ। ମହାଲୁଙ୍ଗ୍ରୁ ଆନ୍ଲେ 80 ଟଙ୍କା ପଡ଼୍ସି, ଆର୍ ହାତୀବନ୍ଧାରୁ ମୁଇଁ ଆନିଥିଲି ଯେଟା 90 ଟଙ୍କା ପଡ଼ିଥିଲା। ତ କେନ୍ ଜାଗା କେନ୍ତା ଆରୁ କହ, ଦୁଇ ପଇସା ଲାଗି ତ ସବୁ ଲୋକ୍ କାମ୍ କରସନ୍। ତ ଇନ ଗୁପଚୁପ୍କେ ଛାଣି ପକାମି ଆରୁ ମସ୍ତ ହେସି ମୋର୍, ଲେକିନ୍ ଏତେ ଟେନସନ୍ ନାଇଁ ନା, ସେଟା କିନି ଫୁଲବା ନାଇଁ ଫୁଲବା, ଗୁଟେ ଫୁଲଲା ଆର୍ ଗୁଟେ ନାଇଁ ଫୁଲଲା, ଗୁଟେ ଫୁଲଲା ଆର୍ ଗୁଟେ ନାଇଁ ଫୁଲଲା, ଏନ୍ତା ଟେନସନ୍ ହେସି। ଲେକିନ୍ ରେଡିମେଡ୍ ବାଲା କିନି ଯେତେ ଆନବ କିନି ସବୁ ଫୁଲି ଯାଏସି ଆର୍ ମସ୍ତ ହେସି। ଆର୍ ମତେ ଭଲ୍ ଲାଗ୍ସି, ଲେକିନ୍ ଦେବ୍କେ ହେତ୍କି ଖାସ୍ ନାଇଁ ଲାଗେ ରେଡିମେଡ୍ ବାଲା ବୋଲ ତ, ଲେକିନ୍ ମତେ ଭଲ୍ ଲାଗ୍ସି ତ ମୁଇଁ ଆନ୍ସି। ଆରୁ ଦେବ୍ ହେନ୍ତା ବି ଗୁପଚୁପ୍କେ ହେତ୍କି ପସନ୍ଦ ନାଇଁ କରନ୍ ବୋଲ ତ, କିଜାନି କେନ୍ଥି ଲାଗି ଯେ ଚାଟ୍ ସେମାନଙ୍କୁ ଭଲ୍ ଲାଗ୍ସି, ତ ତାକର୍ ଲାଗି କେବେ କେବେ ଆମେ ଚାଟ୍ ବନାସୁଁ ଆର୍ କେବେ କେବେ ମୋର୍ ଲାଗି ଗୁପଚୁପ୍ ବନାସୁଁ। ସବକର୍ ପସନ୍ଦ ବି ତ ଦେଖବାର୍ ଅଛି କହ କିନି। ତ ସେଟା ଆରୁ ତ ଚାଲନ୍ ଫିର୍ ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି ଗୁପଚୁପ୍ର ଗୁଟେ ରେସିପି। ଆରୁ ହେନ୍ତା ତ କିଛି ତ ହେ ନାଇଁ ନା, ବହୁତଟେ ଜିନିଷ୍ ଆଜି କମ୍ ହେଇଛେ ବୋଲ ତ, ଯେନ୍ତା କି ଗୁପଚୁପ୍ରେ କମ୍ ହେଇଛେ, ତାପରେ ଆର୍ ବି ଜିନିଷ୍ରେ ମାନେ ମସଲାରେ ବି କମ୍ ହେଇଛେ ସବୁଥି। ତ ଇନ କିନି ପହେଲା ମୁଇଁ ଲେମ୍ବୁ ଟିକେ ଦେଇଛେଁ, ଆରୁ ମିର୍ଚା ଆରୁ ଅଦା ନାଇଁ ଥାଇ ବୋଲ ତ, ହେଥିଲାଗି ଅଦା ନାଇଁ ଦେଲି। ଆର୍ ତେତେଲ୍ ଯେନ୍ ନାଇଁ କେଁ, ଫୁଲେଇ କରି ରଖିଥିଲି, ତ ସେଟାକେ ଗ୍ରାଇଣ୍ଡିଙ୍ଗ କରିଦେମି ପହେଲା। ବେଲେ ଦେଖ, ଗ୍ରାଇଣ୍ଡିଙ୍ଗ କରିଦେଲେ ଚଟକିବାରୁ କିନି ଗ୍ରାଇଣ୍ଡିଙ୍ଗ କରିଦେଲେ ଭଲ୍ ଲାଗ୍ସି, ତ ହେଥିଲାଗି ଗ୍ରାଇଣ୍ଡିଙ୍ଗ କରିଦେମି। ଆରୁ ତାପରେ ଇନ ଆନ୍ଲି ଚଟକି ଗ୍ରାଇଣ୍ଡିଙ୍ଗ କରିକିନା, ତାପରେ ଇନ ପାଏନ୍ ଟିକେ ଦେଇଦେମି, ଏଟାକେ ଛାଣିଦେମି ବୋଲ ତ, ଯେନ୍ ତେତେଲ୍ର ଯେନ୍ ଇଟା ମାନେ ଥିସି କିନି ସବୁ ଛାଣିଦେମି। ଆଉ ଇନ ଜିରା ଧନିଆ ପାଉଡର୍ ଇଟା ମାନେ ଦେମି। ଆପଣମାନେ ଯଦି ହେବା ବେଲେ କିନି ଚଟକିଲା ବେଲେ ବି ଦେଇଦେବେ, ଚଟକି କରି ବି ହେସି, ଗ୍ରାଇଣ୍ଡିଙ୍ଗ କଲେ ବି ହେସି। ତ ଇନ ମୁଇଁ ଛାଣିଦେମି। ଆର୍ ଧନିଆ ପତର୍ ନାଇଁ ଥିଲା ଯେ କିନି ସେ ଜିନିଷ୍ ସେ ଟେଷ୍ଟଟା ନାଇଁ ଆସୁଥିଲା। ଆରୁ ବେଲେ ଆମର୍ ମନ୍ର ଗୁଟେ ଭାବନା ଥିସି ଯେ ଧନିଆ ପତର୍ ଦେଲେ ଟିକେ ଭଲ୍ ଟେଷ୍ଟ ଲାଗ୍ସି, ଲେକିନ୍ ଧନିଆ ପତର୍ କିଛି ଟେଷ୍ଟ ନାଇଁ, ବସ୍ ତାର୍ ସ୍ମେଲ୍ ଟିକେ ନା, ଆରୁ କିଛି ନାଇଁ। ଲେକିନ୍ ଆମେ ଦେଖ, ଯେତେବେଲେ ଲାଇଟ୍ ଥିବା କିନି ପଙ୍ଖା ନାଇଁ ଚାଲୁଥିବା ବେଲେ ବି ଆମକେ ଲାଗ୍ସି ନାଇଁ ଗରମିବାର୍ ବାଗିଆ। ଲାଇଟ୍ ଯାଇଛେ ଆର୍ ଆମେ ପଙ୍ଖା ନାଇଁ ଚାଲବାର୍, ଲେକିନ୍ ଆମକେ ଲାଗ୍ବା ଯେ ଗରମୁଛେ ବାଗି। ତ ଏନ୍ତା ଗୁଟେ ମନ୍ର ଭାବନା ଥିସି, ସେ ମନ୍ର ଭାବନା ହିସାବରେ ଆଡ଼ଜଷ୍ଟ ହେଇଯାଏସି। ଆରୁ ତ ଇନ ମୁଇଁ ଜଲଜିରା ପ୍ୟାକେଟ୍ଟେ ଆନିଛେଁ, ଇଟା କାଣା କହେସନ୍ ଯେ ପୁତନା ଅରଖର। ତ ଜଲଜିରା ପ୍ୟାକେଟ୍ଟେ ଆନିଛେଁ। ତାପରେ ଇନ ମୁଇଁ ଜିରା ପାଉଡର୍, ଧନିଆ ପାଉଡର୍, ମିର୍ଚା ପାଉଡର୍, ତାପରେ କଲା ନୁନ୍, ଧଲା ନୁନ୍, ଚାଟ୍ ମସାଲା ଆରୁ ଜଲଜିରା ଇଟା ମାନେ ଦେବି। ଆର୍ ନୁନ୍ ଦେମି, ଚିନି ଦେମି ବଲ ତ, ଧଲା ନୁନ୍ ଆରୁ ଚିନି। ତାପରେ ବେଲେ ଚିନି ଦେଲେ ଟେଷ୍ଟ ବାଲାନ୍ସ ରହେସି। ଆପଣମାନଙ୍କୁ ଯଦି ଭଲ୍ ନାଇଁ ଲାଗ୍ବା ବେଲେ ଚିନି ନାଇଁ ବି ଦେବେ, ମତେ ଭଲ୍ ଲାଗ୍ସି, ଟେଷ୍ଟ ବାଲାନ୍ସ ରହେସି ବୋଲିକରି। ଆରୁ କିଛି କଥା ନାଇଁ ସେ। ତ ଆଜି ଥଣ୍ଡା ପାଏନ୍, ପୁରା ଥଣ୍ଡା, ମାନେ କେବେ ବି ନାଇଁ ଦେଇଥିଲି ମୁଇଁ, ଲେକିନ୍ ଆଜି ପୁରା ଥଣ୍ଡା ପାଏନ୍, ଫ୍ରିଜ୍ ଅଛି ବୋଲି ସିନା ଦଉଛେଁ, ନାଇଁ କହ କିନି। ଆର୍ ବଚଲା ମସଲା ପାଉଡର୍କେ ସବୁ ଇନ ଦେଇଦେଲି। ତାପରେ ପିଆଜ୍ ଦେଇଦେଲି, କଟା ମିର୍ଚା ନାଇଁ ଦିଆନା ବଲ ତ ଆହି ବଂଶିକା ଖାଏସନ୍। ଆରୁ ଆମର୍ ଟେଷ୍ଟ ଦେଖଲେ ଥୋଡ଼ି ନା ହେବା କେଁ, ସେ ଛୁଆମାନଙ୍କର ବି ତ ଟେଷ୍ଟ ଦେଖବାର୍ ଅଛି କହ କିନି। ତାପରେ ଏଟାକେ ଭଲ୍ କରି ଚଟକି ଦେମି। ତ ହେଇଗଲା ରେଡି ଆମର ଯେନ୍ କାଣା କହେସନ୍ ଗୁପଚୁପ୍ର ମସାଲା, ତାପରେ ତାର ପାଏନ୍। ତ ଦେବ୍ ଆସ୍ବା ତକ୍ ୱେଟ୍ କର୍ମା, ସେ କେତେବେଲେ ଆସୁଛନ୍, ଖାଏମା ତାପରେ। ସୋ ଫ୍ରେଣ୍ଡସ୍, ପାନିପୁରୀ ତ ବନେଇଦେଲି ନା, ଆରୁ ସବୁ ରେଡି କରି ରଖିଛେଁ। ଦେବ୍ ଆସ୍ଲେ ଖାଏମା, ଏକ୍ଲା ଖାଇଲେ ଭଲ୍ ନାଇଁ ଲାଗେ ନା, ହେଥିର୍ ଲାଗି ଜଗିଛେଁ। ଦେବ୍ କାହିଁ ଯାଇଛନ୍? ତ ଆୟୁକେ ପଠେଇଥିଲେ ତ ସେ ନାଇଁ ପାଏଲା ଦେବ୍କେ। ବସ୍ତି ବାଟେ ବି ନାଇନା, ସେ କାହିଁ ସାମାନ୍ ଲାଗି ଯାଇଥିବେ, ହେଥିର୍ ଲାଗି ନାଇନା, ନାହେଲେ ବସ୍ତି ବାଟେ ହେଇଥିସନ୍। ତ ତରବୁଜ ଖାଇଲେ ଆର୍ ମତେ ଦେଖ ଚୁପା ରଖିଥିଛନ୍। ତରବୁଜ ଖାଇକରି ଚୁପା କିଏ ରଖ୍ସି? ସେଟା ମୋର୍ ଲାଗି। ଖାଇଦେଲେ ଆର୍ ଯାଇଛନ୍ ଯେ ଆସ୍ବାର୍ ନାଇଁ। କଲା ନୁନ୍ ଟିକେ, ହଁ। ଧଲା ନୁନ୍ ଟିକେ, ମିର୍ଚା ଟିକେ ଦେଇଥିଲେ ହେନ୍ତା। ଆଉ ଶୁନୁ ମା, ତରବୁଜ ଖାଇବୁ କାଁ? ଚାର୍ ପାଞ୍ଚ ପିସ୍ ରଖିଦିଛନ୍ ଖାଲି। ସବୁ ନାଇଁ ଖାଇବା। ମୋର୍ ପିଲା ନାଇଁ ଆସେ ଭିଡିଓରେ, ମୋର୍ ଟୁକି ଆସ୍ବା। ସେ ଶୁଙ୍ଘି ଶୁଙ୍ଘି ଆସ୍ବା, କେତେବେଲେ କ୍ୟାମେରା ଅନ୍ କରୁଛେ ମୋର୍ ମା ବୋଲି। ମୋର୍ ପିଲାକେ ଆବେ ବି ନାଇଁ ଆସେ। ପଛେ କହେବା ଯେ ମତେ ଭଲ୍ ନାଇଁ କହୁ, ମତେ ଭିଡିଓ ଦିନ ଆନୁ ବୋଲୁଥିବା। ସାର୍ ସିନ୍ ଦେବା ଆସ୍ବା ତକ୍ ଜଗୁଁ, ୱେଟ୍ କରୁଁ। ଟେଷ୍ଟ ବି ନି କରବା। ୱେଟ୍ କରୁଁ। ତ ଦେବ୍କେ ଜଗି ଜଗି ବାଜିଗଲା 7, ଆରୁ ସେ ଆସ୍ଲେ ବି ବୋଲ ତ କହେଲି ଯେ ଗୁପଚୁପ୍ ଖାଏମା ବୋଲିକରି। ତ ସେ କିନି କହେଲେ ମୁଇଁ ନାଇଁ ଖାଏଁ ଗୁପଚୁପ୍, ମତେ ଭଲ୍ ନାଇଁ ଲାଗେ ଆର୍ ମୁଇଁ ନାଇଁ ଖାଏଁ ବୋଲିକରି। ତ ମତେ ବହୁତ୍ ଖରାପ୍ ଲାଗଲା ବୋଲ ତ। ଦେଖ ହେ ମୁଇଁ ବନାଲି, ଫିର୍ ଜଗିଛେଁ ଏତ୍କି ବେଲ୍ ତକ୍, ଲେକିନ୍ ଫିର୍ ବି ମୋର୍ ମନ୍ ରଖବାର୍ ଲାଗି ଦୁଇ ଚାରିଟା ବି ତ ଖାଇଦେବାର୍ କଥା କିନି, ବାକି ଦିନ ଯେ ଖାଏସନ୍ ଆରୁ। ତ ସେ କିନି ମୁଇଁ ନାଇଁ ଖାଏଁ ବେଲେ, ତ ମୁଇଁ ବି ଫୋର୍ସ ନାଇଁ କରି, ଖ କି ଖ, ଖ ଯେନ୍ତା କରି ବି ଖ, ମୁଇଁ ନାଇଁ ଜାନେ ବୋଲି ନାଇଁ କହି ବୋଲ ତ। ବେଲେ କି ଜାନେ ତାକର୍ ମନ୍ ନାଇଁ ଥିଲା କି କାଏଁ ଯେ ସେ କିନି କହୁଥିଲେ ଚାଟ୍ କରବ ବୋଲିକରି, ତ ମୁଇଁ ଚାଟ୍ ନାଇଁ ବନାଲି। ଆଜି ଗୁପଚୁପ୍ ବନାସି, ଆର୍ କେବେ ଗୁଟେ ଚାଟ୍ ବନେଇଦେମି ବେଲେ, ତ ସେ ତାକର୍ ମନ୍ ଖରାପ୍ କଲେ ଆରୁ। ତ ହେନ୍ତା ନାଇଁ କରବାର୍ କଥା କହ କିନି, ବେଲେ ମୋର୍ ବି ତ ମନ୍ ରଖବାର୍ ଲାଗି ଗୁଟେ ଯୁଡ଼େ ଖାଇଦେବାର୍ କଥା। ଯଦି ସେମାନକେ ଗୁପଚୁପ୍ ଖାଇବାର୍ ମନ୍ ଥିଲା, ଲେକିନ୍ ଫିର୍ ବି ମାନେ ଚାଟ୍ ଖାଇବାର୍ ମନ୍ ଥିଲା, ତ ନାଇଁ ବନେଇଦେଲି, ତ ମୋର୍ ବି ତ ମନ୍ ଅଛି କହ। ମୋର୍ ମୁହୁଁ ଦେଖୁଛନ୍ ତ ପୁରା କେନ୍ତା ଫୁଲିଛେ ଆର୍ ଶୁଖି ଯାଇଛେ ଯେ। ଫିର୍ ବି ଖାଇଲୁ ଆମେ। ସେ ଫିର୍ କହେଲେ ଯେ ତମେ ତ ବନାଲ, ତମେ ତ ଖାଇଥିତ, ମତେ କାଏଁଯେ ଜଗୁଥିଲ? ମୁଇଁ ତ ନାଇଁ ଖାଏଁ ହେନ୍ତା ବି, ମତେ ଭଲ୍ ନାଇଁ ଲାଗେ ବୋଲିକରି ଫିର୍ ଏନ୍ତା କହୁଥିଲେ ବୋଲେ ତ। ଲେକିନ୍ ଖାଏସନ୍, ଆପଣମାନେ ଭିଡିଓ ମନ୍ତେ ବି ଦେଖିଥିବେ କେତେଟେ ଖାଏସନ୍ କହ କିନି। ଲେକିନ୍ ଆଜି କି ଜାନି କାଣା ହେଲା ଯେ ମତେ ଖାଲି କହିଥିଲେ ଯେ ଚାଟ୍ କରବା ବୋଲିକରି, ତ ମୁଇଁ ଚାଟ୍ ନାଇଁ ବନେଇ କରି ଗୁପଚୁପ୍ ବନାଲି। ବାସ୍ ଏତ୍କି କରିଥିଲି ଭୁଲ୍ ଆରୁ। କ୍ୟାଁ କରବ, ପିଲାମାନକେ ବୁଝି ନାଇଁ ହୁଏ ନା। ପିଲାମାନେ କହେସନ୍ ଟୁକେଲ୍ ମାନକେ ନାଇଁ ବୁଝି ହୁଏ ବୋଲିକରି, ଟୁକେଲ୍ ମାନେ କହେସନ୍ ପିଲାମାନକେ ନାଇଁ ବୁଝି ହୁଏ। ଲେକିନ୍ ବୁଝବାର୍ ସଙ୍ଗେ କିଛି ନାଇଁ, ସେ ଅଣ୍ଡରଷ୍ଟାଣ୍ଡିଂ ଠିକ୍ ଥିବାର୍ କଥା କହ। ମୋର୍ ପିଲା କେତେଟା ଖାଏଲାନ ଯେ ହିସାବ୍ ନାଇଁ। ଆଜ୍ ବେଶୀ ତିଖା ନାଇଁ କିନି, ମିର୍ଚା ଦେବ୍ ଖାଏଲେ ଟିକେ ଅଧିକା ମିର୍ଚା ଦେସୁଁ, ତ ସେ ଖାଇ ନାଇଁ ପାରେ ଆଜି, ନାଇଁ କହନ୍ ନା ବୁଆ ଗୋ ମୋର୍। ଆରୁ ଇ ବାଟେ ଅଂଶିକା ବି ଖଉଛେ। ତ ଆଜିର୍ ଛୋଟିଆଟା ଗୁଟେ ଭ୍ଲଗ୍ ଭିଡ଼ିଓ ଥିଲା, ଆରୁ ଆପଣମାନଙ୍କର୍ କମେଣ୍ଟର ବି କିଛିଟା ରିପ୍ଲାଏ ଦେଇଦେଲି ଭିଡ଼ିଓରେ କହ କିନି। ଆଗ ଟାଇମ୍ ବାହାର୍ କରବାର୍ ପଡୁଥିଲା ମତେ କମେଣ୍ଟର ରିପ୍ଲାଏ ଦେବାର୍ ଲାଗି, ହେଲେ ଏବେ ଟାଇମ୍ ବାହାର୍ କରବାର୍ ନାଇଁ ପଡ଼ବାର୍ ନା। ଏବେ ମୁଇଁ ଯେନ୍ତା କଥା ହେସି, ହେନ୍ତା କଥା ହେସି, ଯେତେବେଲେ ଯାହାର୍ କମେଣ୍ଟ ସୁର୍ ଆସ୍ସି କିନି, ସେ କମେଣ୍ଟର ରିପ୍ଲାଏ ଦେଇଦେସି। ଆରୁ ଆଜି ତ କିଜାନି କେଁ ବାର ହେଲାନ ଆଜି ବୁଆ, ଦେବାର୍ ବି ସୁର୍ ନାଇଁ ନା। ଭିଡ଼ିଓ କିନି ମୋର୍ ପେଣ୍ଡିଂ ରହିଯାଉଛେ ସତ୍ କହବାକେ ହେଲେ। ତ ହେଥିର୍ ଲାଗି ଟିକେ ଲେଟ୍ ଲେଟ୍ରେ ଆସୁଛେ, ଦିନେ ଦୁଇ ଦିନ ଲେଟ୍ରେ ଆସୁଛେ। କାରଣ ଆଗ ଦୁଇଟା ଭିଡ଼ିଓ ଦଉଥିଲି, ଭଲ୍ ଭ୍ୟୁ ଯାଉଥିଲା ବୋଲି ଦଉଥିଲି ମୋର୍, ତ ଏବେ ଭଲ୍ ଭ୍ୟୁ ନାଇଁ ଯିବାର୍, ହେଥିର୍ ଲାଗି ମତେ ମନ୍ ନାଇଁ ଚଲବାର୍। ମୁଇଁ ବି ବୁଝୁଛେଁ ଯେ ସେ ଯେନ୍ ମାନେ ଦେଖସନ୍ କିନି ମୋର୍ ଭିଡ଼ିଓ, ସେମାନଙ୍କର୍ କାମ୍ କବାର୍ ଚାଲିଥିବା, ଏବେ ଧାନ୍ କଟା କୁଟି ଟାଇମ୍, ତ ହେଥିର୍ ଲାଗି ତାଙ୍କର୍ କାମ୍ ଚାଲିଥିବା ବୋଲି ତ ନାଇଁ ଏଖା ଦେଖି ପାରୁଥିବେ, ମୁଇଁ ବି ବୁଝୁଛେଁ। ତ thank you for watching, bye bye.